ହଁ, ହଁ, ହଁ। ମର୍ତ୍ତ୍ୟ ମଣ୍ଡଳେ ଯଦି ଜନ୍ମ ହେଇଛୁ, ଦେବତା ହେଲା ଗଲେ ବାଧ୍ୟତା ମରବାଟା ସୁନିଶ୍ଚିତ ରେ ବାବୁ। ତ ଗୁଟେ କଥା ସଖା, ଆମେ ସେଇ କଲିଯୁଗର ଭଜନ ଗୁଟେ ଗାଇବାକେ ପଡବା। ଆଚ୍ଛା, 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 ଆଚ୍ଛା। କେନ୍ତା ଭାବେ ହଉଛେ? କିପରି ଭାବରେ? କିପରି ଭାବରେ? ଏଇଟା ମିଛା ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। କେନ୍ତା ମିଛ ମାୟା? ଇଟା ହଉଛେ ମିଛ ମାୟାର ଦୁନିଆ। ଆଚ୍ଛା, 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 ଆଚ୍ଛା। ସଖା, ଏ ଦିନାଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। ଆଚ୍ଛା ରେ ବିଲା ମୁଠି। ସଖା ହୋ, ଏଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ଏ ଦିନାଚାରେ କର ତୁଇ କୁନୁଆରେ ବୁଝି ନାଇଁ ପାରୁ ମନୁଆ। କାଉ ମରି ଗଲେ କୁଇଲି ବୋଲୁଛେ, କାଉ ମରି ଗଲେ କୁଇଲି ବୋଲୁଛେ, କୁଇଲି ବୋଲୁଛେ, କୁଇଲି ବୋଲୁଛେ। କାଁ ବୋଲୁଛେ? କାଁ ବୋଲୁଛେ? ସେ କୁଇଲି କାଁ ବୋଲୁଛେ? କାଁ ବୋଲୁଛେ? ମୁଇଁ ତ ହେମି ଘେ ରାଜାର କନିଆ ରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ ବୁଝି ନାଇଁ ପାରୁ ମନୁଆ। ସଖା, ଆରେ ଜଗନ୍ନାଥ ଦାସ ତାଙ୍କର ଭାଗବତରେ ଲେଖିଛନ୍। କାଁ ବୋଲି ଲେଖଲେ? ପଦ ପଦର ସୁଧାରସ କହିଲେ ଜଗନ୍ନାଥ ଦାସ। ଯଦି ପଦ ପଦକେ ସୁଧାରସ ନାଇଁ ଥିବା, ନାଇଁ ଥିବା। ଅମୃତ ରସ ନାଇଁ ଥିବା, ନାଇଁ ଥିବା। ଭାବ ଅର୍ଥ ନାଇଁ ଥିବା, ନାଇଁ ଥିବା। ଗୀତ ଗାଉଥିଲେ ମିନିଂ ଶବ୍ଦ ନାଇଁ ବାହାରୁଥିବା, ବାହାରୁଥିବା। ଗୀତ ଗାଇକରି କିଛି ଲାଭ ନାଇଁ। ଲାଭ ନାଇଁ ନା, ସତ୍ କଥା ରେ ବା। ତ କାଁ ବୋଲୁଛେ ପଦ? କାଁ ବୋଲୁଛେ? ଇଟା ମିଛ ମାୟାର ଦୁନିଆରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇ ବିଶ୍ୱ ବ୍ରହ୍ମାଣ୍ଡ ହଉଛେ ଗୁଟେ ମିଛ ମାୟାର ସଂସାର। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇ ମିଛ ମାୟାର ସଂସାରରେ ଆମେ କେତେ ଦିନ ଲାଗି ଜନ୍ମ ହେଇଛୁଁ? କେତେ ଦିନ? ଦିନାଚାରେ କର ତୁଇ କୁନୁଆ। 4 ଦିନ। ଆମେ ହଉଛୁ 4 ଦିନର କୁନୁଆ। ଏ ବୁଆ, କେନ୍ କେନ୍ଟା ସେ 4 ଦିନ? ସେ 4 ଦିନ ହେଲା ଗୁଟେ ବାଲ୍ୟ ଅବସ୍ଥା, ଏକ। ଗୁଟେ ଶିଶୁ ଅବସ୍ଥା, ଦୁଇ। ଗୁଟେ ଯୁବା ଅବସ୍ଥା, ତିନି। ଆର୍ ଗୁଟେ ହେଲା ବୃଦ୍ଧା ଅବସ୍ଥା। ଇଟା ହେଲା ସେ 4 ଦିନ। ତ ଦିନାଚାରେ କର ତୁଇ କୁନୁଆ, କୁନୁଆ କେନ୍‌କେ ଯାଏସନ୍? ମାମୁଁ ଘରକେ ଯାଏସନ୍, ବବା ଘରକେ ଯାଏସନ୍। କକା ଘରକେ ଯାଏସନ୍। ହେଲେ ଆମେ କୁନୁଆ କେନ୍‌କେ ଆଇଛୁଁ? କେନ୍‌କେ ରେ ବା? ବନ୍ଧୁ ଘରକେ କୁନୁଆ ଆଇଛୁଁ। କେନ୍ ବନ୍ଧୁ, ସେ ଟୁକେଲ ଯେନ୍ ବଟାମା ଯେ? ନାଇଁ, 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 ନାଇଁ। ସେ ଜଗବନ୍ଧୁ କୃପା ସିନ୍ଧୁ ଜଗତର ନାଥ ଜଗନ୍ନାଥ ପୁରୀର ବଡ଼ ଦେଉଲ ବସିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ କିଏ କାଣା କରୁଛେ ଯେ ଏଇ ସଂସାରରେ ସବୁ ଦେଖୁଛନ୍। ଆଚ୍ଛା, ଆଚ୍ଛା। ତ ତାଙ୍କର ପାସ୍‌କେ ଆମେ ଯେତେବେଲେ ଆଇଛୁଁ, ଯାର ଖାଏମା, ଯାର ନାଇଁ ଖାଉଁ, ତାର କେତେବେଲେ ନାଇଁ ଖାଉଁ। ତ ସେ ଜଗବନ୍ଧୁ କେନ୍ତା ଲୋକ? କେନ୍ତା ଲୋକ ରେ ବା? ଆରେ ସେ ଭାବକୁ ନିକଟ, ଅଭାବକୁ ଦୂର। ବାବୁରେ, ଭାବର ସିନା ଠାକୁର। ଆରେ ଭାବିଲା ଲୋକଙ୍କୁ ଯାଇ ନ ପଚାର, ସଖା ହୋ ମଥୁରାକୁ କେତେ ଦୂର। ସଖା, ସେ ଜଗବନ୍ଧୁ ହଉଛନ୍ତି, ଆରେ ଭାବକୁ ନିକଟ, ଅଭାବକୁ ଦୂର। ଭାବର ସିନା ଠାକୁର ରେ ବାବୁ, ଭାବର ସିନା ଠାକୁର। ଭାବିଲା ଲୋକଙ୍କୁ ଯାଇ ନ ପଚାର, ଆରେ ମଥୁରାକୁ କେତେ ଦୂର ହୋ ସଖା, ହେ ସେ ମଥୁରାକୁ କେତେ ଦୂର। ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ମାତୃଗର୍ଭ ଜ୍ଞାନ ଭୁଲି ଗଲୁ ମନ, ଭୁଲି ଗଲୁ ମନ, ଭୁଲି ଗଲୁ ମନ। ଆରେ ମୂଢ଼ ମନ, ଆରେ ପାଗଲା ମନ, ଆମର ବିବେକ କହୁଛେ ମନକେ। କାଁ ବୋଲୁଛେ? ଆରେ ତୋର ମାର ଗର୍ଭେ ଯେନ୍ 10 ମାସ ଥିଲୁ, ଯେ ରାମ ଜ୍ଞାନ କରୁଥିଲୁ, ହଏ। ହେ ଜ୍ଞାନକେ ପାସରି ଦେଲୁ। ହଏ। ଆର୍ ତୁଇ ମର୍ତ୍ତ୍ୟ ମଣ୍ଡଳରେ କେନ୍ ଜ୍ଞାନ ପାଇଲୁ ଯେ? ହଏ। ଏ କେତେ ଦେଖା ଜ୍ଞାନୀ ପଣିଆରେ, ତାର୍ ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆରେ, ବୁଝି ନାଇଁ ପାରୁ ମନୁଆ। ସଖା, ଗୀତ ଗାଇଦେଲେ ହେଇ ନାଇଁ ପାରେ। ଏ ବୁଆ, ଗୀତର ଭାବ ଅର୍ଥ ବୁଝି ପାରୁଥିବାର ଦରକାର। ହଲିଆ ମାନେ ଯଦି ହଁ। ହଲ୍ ଧରିଥିବେ, ହଁ, ହଁ। ଚାଷର ଟାଇମ୍ ହେଇଗଲା ନା ଦେଖ। ବର୍ତ୍ତମାନ ଗଲେ। ହଲିଆ ଗୀତ ବି ଲୋକ୍ ଗାଏସନ୍। କାଁ ବୋଲି ଗାଏସନ୍? ଭାବକୁ ନିକଟ ଭାବକୁ ଦୂର। ଆରେ ଭାବିଲା ଲୋକକୁ ପଚାର ଯେ ମଥୁରା କେତେ ଦୂର। ଭାବିଲା ପ୍ରାଣୀକେ ପଚାର ଯେ ମଥୁରା କେତେ ଦୂର। ତ ପ୍ରକୃତରେ ସେ ଭାବକୁ ନିକଟ କେନ୍ଟା? ହଁ। ଏବଂ ଭାବକୁ ଦୂରତା କେନ୍ଟା? ଏ ବୁଆ, ମୁଇଁ ଯୋ ବି ହେତେ ଜାଣିଥିଲେ ତ ଏଇ ଖନ୍ଦଲା ନେଇ ବୁହିତି ଗା ବା। ସଖା, ତ ସାରଳା ମଧୁସୂଦନ ଦାସ ତାଙ୍କର ମହାଭାରତ ଗ୍ରନ୍ଥରେ ଲେଖିଲେ ବାବୁ। କାଁ ବୋଲି ଲେଖିଲେ? ସେ ଭାବକୁ ନିକଟ କେନ୍ଟା ଯେ ଲେଖିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। କେନ୍ତା ପତ୍ରେ? କେନ୍ତା ପତ୍ରେ ଲେଖିଲେ? କେଡ଼େ ସୁନ୍ଦର ଭାବରେ ପଦ ଲେଖିଲେ ବାବୁ। କେନ୍ତା ପ୍ରକାର ଲେଖିଲେ? ଆରେ ଘୋର ଅରଣ୍ୟ ମୃଗୁଣୀ ବିପଦେ ପଡ଼ିଲା। ଆଚ୍ଛା। ହେ ଆକୁଳି ଡାକିଲା ରକ୍ଷା କର ନନ୍ଦ ବଲା। ହେ ସୁବାହୁ ବନ ମୃଗୁଣୀ ବିପଦେ ପଡ଼ିଲା। ଆକୁଳି ଡାକିଲା ରକ୍ଷା କର ନନ୍ଦ ବଲା। ଘୋର ଅରଣ୍ୟରେ ସୁବାହୁ ବନରେ ହଁ, ହଁ। ମୃଗୁଣୀକୁ ଦିନ ବିପଦ ପଡ଼ିଥିଲା। କାଁ ବିପଦ ପଡ଼ିଥିଲା? କାଁ ବିପଦ ପଡ଼ିଥିଲା? ହଁ, ହଁ। ସେ ବ୍ୟାଧ କବଳରେ ପଡ଼ିଥିଲା। ବ୍ୟାଧ କବଲ ବୋଇଲେ ମୁଇଁ ବୁଝି ନାଇଁ ପାରେ ରେ ବା, ମତେ ଗୁଟା ଗୁଟା ବୁଝା। ବ୍ୟାଧ ବୋଇଲେ ହେଲା ଶବର। ହଁ, ହଁ। ଶବର ସମ୍ମୁଖରେ ପଡ଼ିଥିଲା। ଆଚ୍ଛା, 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 ଆଚ୍ଛା। ତ ସେ ଶବର କେନ୍ତା କରିଛେ ମୃଗୁଣୀକେ ମାରବାର୍ ଲାଗି? କେନ୍ତା କରିଛନ୍? ଆରେ ଏକ ପାଖେ ଅଗ୍ନି ଜାଲି, ଏକ ପାଖେ ଜାଳ। ଆଚ୍ଛା। ସଖା, ତ ସେ ଶବର କାଣା କରିଛେ? ଗୁଟେ ଦିଗେ ବାବୁ ଅଗ୍ନି ବୋଇଲେ ଜୁଇ ଲଗେଇ ଦେଇଛେ। ହଁ, ହଁ। ଗୁଟେ ଦିଗେ ଏନ୍ତା ଜାଲ ଟାନି ଦେଇଛେ। ଆଚ୍ଛା, ଆଚ୍ଛା। ଗୁଟେ ଦିଗେ ଶ୍ୱାନ ବୋଇଲେ କୁକୁର ଯୁଗେଇ ଦେଇଛେ। ହଁ, ହଁ। ଆର୍ ଗୁଟେ ଦିଗେ ନିଜେ ଧନୁଷ ଧରିକରି ଯୁଗିଛେ। ତାକେ ମାରବାର୍ ଲାଗି ଯୁଗିଛେ। ଯୁଗିଛେ। ତ ଇ ସମୟକେ ମୃଗୁଣୀ କାଁ ବୋଲୁଛେ? କାଁ ବୋଲୁଛେ? ମୁଇଁ ମରିଗଲେ ଚଲତା। ହଏ। ହେଲେ ଗୁଟେ କଥା ହରି ବୋଲୁଛେ। କାଁ ବୋଲୁଛେ? ଆରେ ମୋର ପଛେ ପଛେ ଆସୁଛନ୍ତି ମୋର ଦୁଇଟି ସନ୍ତାନ। ଆର୍ ତାକୁ ରକ୍ଷା କର ତୁମେ ଆହେ ଭଗବାନ। ବୋଲୁଛେ, ମୁଇଁ ମରିଗଲେ ଚଲତା, ହେଲେ ମୋର ପଛେ ପଛେ ଯେନ୍ କ୍ଷୀର ଖିଆ ଦୁଇଟା ଛୁଆ ଅଛନ୍, ଛୋଟ ଛୋଟଟା। ମୁଇଁ ନି ମରବାର ଆଗରୁ ଶବର ଯଦି ପ୍ରଥମରେ ସେ ଛୁଆମାନଙ୍କୁ ମାରିଦିଏ, କେନ୍ ମାତାଟା ପୁତ୍ରର ମୃତ୍ୟୁ ଦେଖି ପାରବା? ବିଲକୁଲ ନାଇଁ। କେନ୍ ମାଟା ପୁତ୍ରର ବିନା ବଞ୍ଚି ପାରବା? ବିଲକୁଲ ନାଇଁ। ଏନ୍ତା ବୋଲି ବୋଲିକରି ଯେତେବେଲେ ମୃଗୁଣୀ ହଏ। ଭଗବାନକେ ସ୍ତୁତି କରୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ନିବେଦନ କରୁଛେ। ହଁ, ହଁ। ଇ ସମୟକେ ଭଗବାନ କେନ୍ ଜାଗାନେ ଥିଲେ? କେନ୍ ଜାଗାତେ ଥିଲେ? ବୈକୁଣ୍ଠପୁରରେ ଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୃଗୁଣୀ କେନୁ ଡାକୁଛେ? କେନୁ? ସୁବାହୁ ବନରୁ ଡାକୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେ ସୁବାହୁ ବନରୁ ବୈକୁଣ୍ଠପୁରକୁ କେତେ ଦୂରତା? ହେଇଥିବା 5-6 କିଲୋମିଟର ହେଇଥିବା। କାଁ ହେଲା? 5-6 କିଲୋମିଟର ହେଇଥିବା। ହେନ୍ତା ନେ ସଖା। କେନ୍ତା? ଆରେ ସୁବାହୁ ବନ ବୈକୁଣ୍ଠରେ ସହସ୍ରେ ଯୋଜନ। ଆରେ ନିକଟେ ଡାକିଲା ପ୍ରାୟ ଶୁଭେ ଘନ ଘନ। ସେ ସୁବାହୁ ବନର ବୈକୁଣ୍ଠପୁରକେ ହେଲା ସହସ୍ର ଯୋଜନ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ନିକଟେ ଡାକିଲା ପ୍ରାୟ ଶୁଭେ ଘନ ଘନ। ଭଗବାନ ବୋଇଲେ, ଆରେ, କିଏ ଗୁଟେ ଆସିକି ମୋର୍ କାନ ପାଖେ ଏତେ ଆକୁଳ ବିକୁଳରେ ଗୁନୁ ନୁନୁ ନୁନୁ ଗୁନୁ ନୁନୁ ନୁନୁ ଗୁନୁ ନୁନୁ କରି ଡାକୁଛେ ବୋଇଲେ। ଡାକୁଛେ ବୋଇଲେ। ଆରେ ଭଗବାନ ସେ ମୃଗୁଣୀର ଡାକ ଶୁଣିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୃଗୁଣୀକେ ଉଦ୍ଧାର କରିଥିଲେ। ହଁ। ଶବରକେ ବଧ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କେ ବୋଲସନ୍ ଭାବକୁ ନିକଟ। ଅଭାବକୁ ଦୂର। ମୃଗୁଣୀର ଡାକର ଭାବ ଥିଲା ବୋଲିକରି ଭଗବାନ ଶୁଣି ସହସ୍ର ଯୋଜନ ଦୂରରେ ଥିଲେ ବି ନିକଟ ବୋଇଲେ ପାଖେ ଏନ୍ତା ଲାଗଲା। ଲାଗଲା ଭଗବାନକେ। ତାଙ୍କର ଡାକ ଶୁଣିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟାକେ ବୋଲସନ୍ ଭାବକୁ ନିକଟ। ଆର୍ ଅଭାବକୁ ଦୂରତା? ଅଭାବକୁ ଦୂରତା ଯେନ୍ଟା, ସେଟା ଡାକ ନାଇଁ ଶୁନନ୍ ସଖା। କେନ୍ତା ଡାକ ନାଇଁ ଶୁନନ୍? ନାଇଁ ଶୁନନ୍। କେନ୍ତା ନାଇଁ ଶୁନନ୍? ହେଥିଲାଗି ମୁଇଁ ବୋଲଛେ, ଏଇ ପିଣ୍ଡରେ ଯେତେ ଦିନ ପ୍ରାଣ ଥିବା, ହଏ। ସେଇ ଭଗବାନଙ୍କ ଚରଣାରବିନ୍ଦରେ ମନ, ଧ୍ୟାନ, ଭାବ, ଭକ୍ତି ଟିକେ ଲଗେଇଦେବାକେ ପଡ଼ବା। ହଏ। ଆରେ ବନ୍ଧୁ ପରିମଳ କିପରି ଜାଣିବ ବାବୁରେ, ଦୂରୁ ଦେଖି ବନ୍ଧୁ ହସେ। ଆରେ ଧନ ସମ୍ପତ୍ତିରେ ସେ ବନ୍ଧୁକୁ କିଣିଲେ ବାବୁରେ, ପବନର ବନ୍ଧା ଫାସେ। ସଖା, ଆମେ ଯେନ୍ ବନ୍ଧୁର ପାଖକେ ଆଇଛୁଁ, କେନ୍ ବନ୍ଧୁ? ଆମେ କେନ୍ ବନ୍ଧୁର ପାଖକେ ଆଇଛୁଁ ନାଇଁ ଜାନି ତୁମେ? ନାଇଁ। ତୁମେ କେନ୍ ବନ୍ଧୁ ବୋଲିକରି ଭାବୁଛ ଯେ? ଏ ବୁଆ, ଯେ ଟୁକେଲ୍ ବିହା କର୍ମା ଯେ କାଁ ବୋଲଛେଁ। ହେ ବନ୍ଧୁକେ ଧନ ସମ୍ପତ୍ତି ଥି ଘିନି ହେସି। ହଁ। ହେଲେ ଆମେ ଯେନ୍ ବନ୍ଧୁର ପାଖକେ ଆଇଛୁଁ, ହଁ, ହଁ। ଭକ୍ତିରେ, ଭାବରେ, ସ୍ନେହରେ। ଆଚ୍ଛା, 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 ଆଚ୍ଛା। ସେଥିଲାଗି କହୁଛେ ସଖା, ଆରେ ବନ୍ଧୁ ପରିମଳ କିପରି ଜାଣିବ ବାବୁରେ, ଦୂର ଦେଖି ବନ୍ଧୁ ହସେ। ଆରେ ଧନ ସମ୍ପତ୍ତିରେ ସେ ବନ୍ଧୁକୁ କିଣିଲେ ବାବୁରେ, ପବନର ବନ୍ଧା ଫାସେ। ସେଥିଲାଗି କହୁଛେ, ଆରେ ବନ୍ଧୁର ପାଦେ ମନ ଲଗା ରାତି ଦିନ, ବନ୍ଧୁର ପାଦେ ମନ ଲଗା ରାତି ଦିନ, ଲଗା ରାତି ଦିନ, ଲଗା ରାତି ଦିନ। କେନ ବନ୍ଧୁର ପାଦେ ମନ ଲଗାବୁ? ସେ ଜଗବନ୍ଧୁ, କୃପାସିନ୍ଧୁ, ଜଗତର ନାଥ, ଜଗନ୍ନାଥ। ଆଚ୍ଛା, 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 ଆଚ୍ଛା। ସେଇ ଜଗନ୍ନାଥଙ୍କର ପାଦ ତଲେ ତୋର ମନ ଧ୍ୟାନ ଲଗେଇ ଦେଇଥା ବୋଲଛେ। ଆରେ ବନ୍ଧୁର ପାଦେ ମନ ଲଗା ରାତି ଦିନ, ଲଗା ରାତି ଦିନ, ଲଗା ରାତି ଦିନ। ବନ୍ଧୁର ପାଦେ ମନ ଲଗା ରାତି ଦିନ, ଲଗା ରାତି ଦିନ, ଲଗା ରାତି ଦିନ। କାର ଲେଖା ଜାନିଛୁ ତ? କାର ଲେଖା? ଇଟା ମୂର୍ଖ ବିପିନର ଭାବନା ରେ, ବୁଝି ନାଇଁ ପାରୁ ମନୁଆ। ଏଇଟା ମିଛ ମାୟାର ଦୁନିଆ ରେ, ବୁଝି ନାଇଁ ପାରୁ ମନୁଆ। ସଖା, ବଏଲେ ଆଗକେ ଯିମା। ହରି ହେ ଦ୍ୱାପର ଯୁଗର ଶୁଣ ବିଧାନ।